ନମସ୍କାର, ଜୟ ମା ସମଲେଇ। ଆଉ ଗୁଟେ ଭିଡିଓରେ ସମସ୍ତଙ୍କୁ ସ୍ୱାଗତ। ଆଜି ହଉଛେ ଡେଟ୍ 27/2/2022। ବର୍ତ୍ତମାନ ଟାଇମ୍ ହେଇଛେ 6:15 AM, ସକାଳ ଟାଇମ୍ ଏଇଟା। ଆଉ ଏବେ ମୁଇଁ ଯେନ୍ ଜାଗାରେ ଅଛେଁ, ଆମର୍ ଇ ଜାଗାଟା ହେଲା ଷ୍ଟୋର IDCର ବ୍ୟାକ୍ ସାଇଡ୍ ଜାଗା। ଇ ଜାଗା ଆଗ ପୁରାପୁରି ପୁରା କାଦୋ କାଦୋ ହେଇକିରି, ପୁରା ପାଏନ୍ ପାଏନ୍ ହେଇକିରି ଥିଲା ଇ ଜାଗାଟା। ଏବେ ଇ ଜାଗାରେ ପୁରାପୁରି ମାଟି ଫାଟି ପକେଇକିରି ଇ ଜାଗାକେ ପୁରାପୁରି ପ୍ଲଟିଂ କରା ହେଇଯାଇଛେ। ଆଉ ଯେନ୍ ଟାଇମ୍ରେ କାଁ ହେଇଥିଲା ନା, 2016 ଅଗଷ୍ଟରେ ଗୁଟେ ସର୍ଭେ ହେଇଥିଲା ହୀରାକୁଦରେ। ହୀରାକୁଦ ସ୍ପିଲୱେ ଯେନ୍ ଟାଇମ୍ରେ ବନା ହେବାର ଥିଲା, ସ୍ପିଲୱେ ବୋଲେ ଇତାର ବ୍ୟାକ୍ ସାଇଡ୍ରେ ଗୁଟେ ଅଛେ ପାହାଡ଼ଟେ, ଆଗରୁ ଦେଖିଥିବେ ବି, ମୁଇଁ ଦେଖେଇ ବି ଥିମି। ଆଉ ସ୍ପିଲୱେ ପାଞ୍ଚଟା ଗେଟ୍ ବନାବାର୍ ଲାଗି ବୋଲିକରି ହେଇଥିଲା, ସୁଇଚ୍ ଗେଟ୍ ବନାବାର୍ ଲାଗି ବୋଲିକରି। ଆଉ ତାର୍କେ ନେଇକିରି ଯେନ୍ କେନାଲଟା ହେବାର୍ ଥିଲା, ସେଥିରେ କିଛି ଜାଗା ଗୁଡ଼ାକ ବିସ୍ଥାପିତ ହେବାର୍ ଥିଲା, ଯେନ୍ ଭିତରୁ ଗାନ୍ଧୀନଗର, ତାରାନଗର, ଫାଷ୍ଟ କ୍ୟାମ୍ପ, ଗୁଜାତଲ ଆଉ ତମର କେବୁଲ କଲୋନୀ ବୋଧେ, ଏନ୍ତା କିଛିଟା ଜାଗା ମାନେ ଲୋକମାନଙ୍କୁ ବିସ୍ଥାପିତ କରବାର୍ ଲାଗି ବୋଲିକରି ସେ ଟାଇମ୍ରେ ସର୍ଭେ ଗୁଟେ ହେଇଥିଲା 2016 ଅଗଷ୍ଟରେ। ଯେନ୍ ଯେନ୍ ମାନଙ୍କୁ ସେ ଟାଇମ୍ରେ 18 ବର୍ଷ ହେଇଥିଲା, ହେମାନଙ୍କୁ ଜାଗା ମାନେ ମିଲିଛେ। ଆଉ ହେ ଜାଗା ମାନଙ୍କୁ ନେଇକରି ସେମାନେ ମାନେ ତାଙ୍କର ଘର୍ ମାନେ ବନଉଛନ୍, ମାନେ ଏବେକା ସେ ଘର୍ ମାନେ ବନା ହଉଛେ 2022ରେ। ଆମେ ଇନକେ କେଭେ ହେମୁ, ସେଟା ଆଗକେ ଜନା ପଡ଼ବା। ବାକି ଇ ଏରିଆରେ ଯେତେ ବି ଘର୍ ମାନେ ଅଛେ, ଯେତେ ବି ଘର୍ ବନା ଚାଲିଛେ, ସେଗୁଡ଼ାକ ଇ ଭିଡିଓରେ ଏବେ ଦେଖିପାରବେ। ମାନେ ଏବେ ସକାଲ ହେଇଛେ, ମୁଇଁ ଭିଡିଓଟା ଅପଲୋଡ଼ କରମି, ରାତିରେ ଅପଲୋଡ଼ କରମି, ଆଜି ରାତିରେ। ମାନେ ଯିଏ ବି ଦେଖବା, ଫାଷ୍ଟ ଦେଖବା, ଏଇଟା ରାତିରେ ମାନେ ଦେଖିପାରବା। ବେଲେ ମୁଇଁ ଏବେ କାଁ କରମି ନା, ଇ ଏରିଆର ଯେତେ ବି ଘର୍ ମାନେ ଅଛେ, ହେ ଘର୍ ମାନେ ମୁଇଁ ଦେଖେଇ ଦେଖେଇ ଯାଉଛେଁ। ଆଉ ଭିଡିଓକେ ଭଲ୍ ଲାଗୁଥିଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆଉ ଚ୍ୟାନେଲ୍ରେ ନୂଆ ଆସିଥିଲେ ସବସ୍କ୍ରାଇବ୍ କରବେ। ତ ଜୟ ହିନ୍ଦ, ଜୟ ହୀରାକୁଦ। ଆମେ ଏବେ ଆସ୍ଲୁଁ, ଇ ବାଟୁ ହେଇକିରି ଆସ୍ଲୁଁ। ଇଟା ମାନେ ଇଟା ଗାନ୍ଧୀନଗର ଛକ୍ ହେବା ଫ୍ୟୁଚର୍ରେ ବୋଧେ। ଇଟା ହେଲା, ମାନେ ଆମର୍ କଲ୍ୟାଣୀ ମଣ୍ଡପ ଟାଇପ୍ର ବନା ହେଇଛେ ଇଟା। ଏଇଟା ମାନେ ରାସ୍ତା ମାନେ ଦେଖିପାରୁଥିବେ। ଏଇଟା ରାସ୍ତାର ସାଇଡ୍, ଏଇଟା ନାଲି, ଏଇଟା ପ୍ଲଟ୍, ଏଇଟା ରୋଡ୍। ଏନ୍ତା ହେଇ ହେଇ ଯାଇଛେ। ଏଇଟା ହେଲା ମେନ୍ ନାଲି। ଇଟା ହେଲା ଗାନ୍ଧୀନଗର ପଡ଼ା ଭିତରେ ଯେନ୍ ରୋଡ୍ଟା ଅଛି, ଇଟା ମଝି ରୋଡ୍, ସେଇ ରୋଡ୍ଟା। ଆଉ ଇଟା ସବୁ ଘରର କ୍ୱାର୍ଟର କ୍ୱାର୍ଟର ରୋଡ୍ ମାନେ ଅଛି। ଇ ସାଇଡ୍ ସାଇଡ୍ ଯେତେ ବି ଦେଖୁଛନ୍, ଏଟା ସବୁ ସାଇଡ୍ ରୋଡ୍ ମାନେ। ଦେଖିପାରୁଥିବେ, ଏଇଟା ନୂଆ ନୂଆ କରି ଘର ମାନେ ବନା ହଉଛେ। ଇ ଘରଟା ଯେନ୍ ବନା ହଉଛେ, ଏଇଟା ହେଲା ଭିକାରୀ ଘରର ଘର। ଭିକାରୀ, ଲବ, କୁଶ, ଯୋଗୀ। ଏଇଟା ଗୁଟେ ଲାଇନ୍। ଇ ଘରଟା ଯେନ୍ ଦେଖା ହଉଛେ, ଏଇଟା ହେଲା ଚିନୁ ଘରର ଘର। ହେନକେ ଟିକେ ଯିମା ଫାଷ୍ଟ। ଇ ଘର ଯେନ୍ ଦେଖୁଛନ୍, ଏଇଟା ଚିନୁ ଘରର ଘର, ଏବେ ବନା ଚାଲିଛେ, ମାନେ ଛାତ ଲେବୁଲ୍ ପଲେଇ ଆଇଲାନ ଏଇଟା। ମୁଇଁ ଭିତରଟା ଦେଖେଇ ଦଉଛେଁ, କାହିଁନା ଏବେକା ସକାଲ ସକାଲ ହେଇଛେ, ସୂର୍ଯ୍ୟ ବି ଭଲସେ ବାହାରି ନାଇଁ, ହେଥିଲାଗି ବୋଲିକିରି ମୁଇଁ ଇତାର ପରେ ଫେର୍ ଆସ୍ମି। ଏଇଟା ହେଲା ଏଣ୍ଟ୍ରାନ୍ସ। ଏଣ୍ଟ୍ରାନ୍ସ ଭିତରକେ ଠିକ୍ ଗଲା ପରେ ଏଇଟା ହେଲା ସିଢ଼ି ଲାଗି, ସିଢ଼ି ରୁମ୍ ଏଇଟା, ସିଢ଼ି ଲାଗି ବୋଲିକିରି। ଇ ଏରିଆଟା ଟୋଟାଲ ଡାଇନିଂ ହଲ୍, ଏଟା ପୂଜା ଘର, ଏଟା ବାରିଆଡ଼େ ରାସ୍ତା, ଏଟା କମନ୍ ଲାଟ୍ରିନ୍ ବାଥରୁମ୍। ଏଟା ହେଲା ମାଷ୍ଟର ବେଡରୁମ୍। ସେନୁ ଯେନ୍ ଅଛେ, ହେଟା ହେଲା, ଏଟା ମାନେ ଇ ରୁମ୍ର ଲାଟ୍ରିନ୍ ବାଥରୁମ୍ଟା। ଏଇଟା ଗୁଟେ ବେଡରୁମ୍, ଏଇଟା କିଚେନ୍ ହଲ୍, ଏଇଟା ହେଲା ଷ୍ଟୋର ରୁମ୍। ଏବେ ଠିକ୍ ସେ ଜନା ନାଇଁ ପଡ଼ବାର୍, କାହିଁନା ଘର୍ ବନାଲା ଟାଇମ୍ରେ ଠିକ୍ ସେ ଜନା ନାଇଁ ପଡ଼େ, ହେଇସାରିଲା ପରେ ଠିକ୍ ସେ ଜନା ପଡ଼ବା। ଏଇଟା ମିନାର ଦେଖା ହଉଛେ ଏନୁ। ଇ ଏରିଆ, ଯେତେ ଏରିଆଟା ଦେଖୁଛ, ଏଇଟା ହେଲା ଚିନୁ ଘରର ଏରିଆ। ମାନେ ଖାଲି ଇ ଜାଗାରେ ଘରଟା ବନା ହଉଛେ। ଚିନୁ, ଏଇଟା କେତେ ସ୍କୋୟାର ଫୁଟର ଅଛି? ଏଇଟା 1000 ସ୍କୋୟାର ଫୁଟର ଘର ବନା ହଉଛେ। ବାକି ପୁରା ସେ ଲାଷ୍ଟ ତକ୍ ଅଛି ଚିନୁ ଘରର ମାନେ ଜାଗାଟା। ଆଉ ଯେହେତୁ ଏବେ ସନଲାଇଟ୍ ଠିକ୍ ସେ ପଡ଼ବାର୍ ନାଇଁ ବୋଲିକରି ମୁଇଁ ଏବେ ଘରକେ ପଲାମି। ମୁଇଁ ଖରାଖୁରି ଟିକେ ଠିକ୍ ସେ ହେଲା ପରେ ତାପରେ ଫେର୍ ଆସ୍ମି ଆଉ ଟୋଟାଲ୍ ଆମର୍ ଯେତେ ଏରିଆ ନୂଆ ନୂଆ ଘରମାନେ ବି ଯେତେ ବନା ହଉଛେ, ସେଗୁଡ଼ାକ ଭିଡ଼ିଓ ତାପରେ କରମି। ଏବେ ପଲେଇ ଆଇଲିନ ମୁଇଁ, ଖରା ବହୁତ ଜୋର ହେଇଗଲାନ। ଆଉ ଇନ୍ ସ୍ପିଲୱେ ପ୍ରୋଜେକ୍ଟ ଲାଗି 634.21 କ୍ରୋର୍, 634.21 କୋଟି ଟଙ୍କାର ଏଷ୍ଟିମେଟ୍ ହେଇଥିଲା ଇଟା ଏଇ ଜାଗାରେ ବନାବାର୍ ଲାଗି ବୋଲିକିରି। ଆଉ ବର୍ତ୍ତମାନ ଇଟା ମାନେ କାମ ମାନେ ଚାଲିଛେ। ଏଇ ଯେନ୍ ମେସିନ୍ଟା ଦେଖୁଛନ୍, ଇଟା ସେ କଂକ୍ରିଟ ରୋଡ ବନାବାର ମେସିନ୍ ଏ। ଇ ଯେନ୍ ରୋଡଟା ଦେଖୁଛନ୍, ଇଟା ହେଲା ଲକ୍ଷ୍ମୀନଗରନୁ ଇଆଡ଼କେ ରୋଡ। ତାପରେ ଇଟା ମାନେ ଯେନ୍ ଘର ମାନେ ବନା ହଉଛେ, ଆମେ ଲାଇନ୍ ବାଇ ଲାଇନ୍ ଯିମା, ଫାଷ୍ଟ ଇଆଡ଼ୁ ଯାଇକିରି ବୁଲିକିରି ଆମା ଇଆଡ଼ୁ। ଇଟା ହୀରାକୁଦର ପାହାଡ଼ ତରେ ତରେ ଯେନ୍ ଘର୍ ମାନେ ଅଛେ, ହେ ଘର୍ ମାନେ ଇଟା ଲକ୍ଷ୍ମୀନଗରର ସାଇଡ଼ର ଯେନ୍ ମାନେ ଅଛନ୍ ଲୋକମାନେ, ତାଙ୍କୁ ଇଠି ଜାଗା ମିଲି ସାରିଲାନ ପୁରାପୁରି। ଏମାନଙ୍କର ତ ପୁରାପୁରି ମାନେ 60% ବୋଧେ ହେଇଗଲାନ ଘର୍ କମ୍ପ୍ଲିଟଲି। ଖାଲି ଆଉ ତ କେତେ ଜଣଙ୍କର ତ 90% ବି ଘର୍ ହେଇଗଲାନ, ଖାଲି କଲର୍ ଆଉ ଇଲେକ୍ଟ୍ରିସିଟି ଲଗେଇ ସାରିଲା ପରେ ଇନକେ ପଲେଇବେ ଏବେ। ଯେହେତୁ ଇନୁ ଟୋଟାଲ୍ କମ୍ପ୍ଲିଟ୍ ନାଇଁ ହେଲା ପର୍ଯ୍ୟନ୍ତ ଇନୁ ଇଲେକ୍ଟ୍ରିସିଟି, ପାଣିର ବ୍ୟବସ୍ଥା ନାଇଁ ହେଇପାରେ, ହେଥିଲାଗି ବୋଲିକରି ଆମ ସମସ୍ତଙ୍କୁ ୱେଟ୍ କରବାର୍ ଲାଗି ପଡ଼ବା। ଆଉ ଇ ଘର୍ ମାନେ ଯେତେ ବି ଦେଖୁଛନ୍, ଇ ଘର୍ ମାନେ ଦେଖୁନ୍, ପୁରାପୁରି ମାନେ ହେଇଗଲାନ ପ୍ରାୟତେ। ଆଉ ଯେହେତୁ ଇନୁ କେ ରହବାର୍ ନାଇଁ ଆଉ ଘର୍ ଅଧା ବନାଇକି ରଖା ହେଇଛେ, ହେଥିଲାଗି ବୋଲିକରି ଆମେ ଇନକେ ବୁଲାବୁଲି କରିପାରସୁଁ। ହେଥିଲାଗି ବୋଲିକରି ଆମର୍ ଇନୁ ଜଣକର୍ ଘର୍ ଉପରକେ ଯାଉଛେଁ, ସେନୁ ତଲର୍ ଭ୍ୟୁ ଦେଖମା କେନ୍ତା କାଣା ଦେଖା ଯାଉଛେ। ଇନୁ ଦେଖୁନ୍, ମିନାର ବି ଦେଖା ଯାଉଛେ ସାଇଡ୍ ଆଡୁ ଦେଖଲେ। ଆଉ ଇ ଉପରକେ ଗଲା ପରେ ପୁରାପୁରି ଛତ୍ ପକା ହେଇଯାଇଛେ। ଆଉ କେତେ ମାନେ ଇଟା 2022 ଚାଲିଛେ, 2024 ସୁଦ୍ଧା ବୋଧେ ଆମର୍ ଘର୍ ମାନେ ସବୁ କମ୍ପ୍ଲିଟ୍ ହେଇଯିବା, ଆମେ ଏନ୍କେ ବୋଧେ ସିଫ୍ଟ ହେଇଯିମୁ ସେ ଟାଇମ୍ରେ। ଆଉ ସେ ଟାଇମ୍ରେ ବି ମୁଇଁ ଭିଡ଼ିଓ କରମି। ବର୍ତ୍ତମାନ ଭିଡ଼ିଓ କରୁଛେଁ ଆଜି ଡେଟ୍ରେ, ଆଉ ଇ ଟାଇମ୍ରେ କମ୍ପ୍ଲିଟ୍ ନାଇଁ ହେଇ। ଇଟା ଗୁଟେ ହ୍ୱାଇଟ୍ ଘରଟେ ଦେଖୁନ୍ ହେଇଛେ। ବୋଇଲେ ଏବେ ବନଉଛେଁ ଭିଡ଼ିଓ, ଆଉ ଯେନ୍ ଟାଇମ୍ରେ ପୁରାପୁରି କମ୍ପ୍ଲିଟ୍ ହେଇଯିବା, ହେ ଟାଇମ୍ରେ ଫେର୍ ଥରେ ମୁଇଁ ଇ ଜାଗାରେ ପୁରା ମାନେ ଭିଡ଼ିଓ ବନାମି। ଭିଡ଼ିଓ ବନେଇକିରି କେନ୍ତା ଦେଖା ଯାଉଛେ ପୁରା ମାନେ ଆମର୍ ସେ ପାହାଡ଼ ଉପରୁ ମାନେ ସୁଟିଂ କରମି ଘର୍ ମାନକର୍। ଏବେ ତ ଖାଲି ସିମେଣ୍ଟ କଲର୍ ଦେଖା ଯାଉଛେ। ଯେନ୍ ଟାଇମ୍ରେ ହେଇ ସାରିଲା ପରେ ଉପରୁ ସୁଟିଂ କରମି, ମାନେ ଭିତର୍ ମାନକେ ବି ଆସିକିରି ସୁଟିଂ କରମି। କଲର୍ ମାନେ ସବୁ ଦେଇ ସାରିଲା ପରେ ବୋଧେ କାଣା ବହୁତ ତ ଭଲ୍ ଲାଗ୍ବା। ଆଉ ଇଟା ଦେଖି ପାରୁଛନ୍, ଏବେ ଇଟା ଗେଟି ଫେଟି ଗଦା ହେଇଛେ ଏଇ ଜାଗାରେ, କାହିଁକିନା ଆହୁରି କାମ୍ ବାକି ଅଛେ ଏଇ ଜାଗା ମାନକରେ, ଘର୍ ମାନକେ ଯେତେ ବି ଅଛେ। ଆଉ ଏବେ ଯେନ୍ ସିଧା ଦେଖୁଛନ୍, ଇ ସିଧାଟା ହେଲା ଆମକୁ ମାନକୁ ଏବେ ଜାଗା ମିଲିଛେ ଏଇ ଜାଗା ମାନକେ। ଏବେ ଆମର୍ କାମ୍ ମାନେ ଷ୍ଟାର୍ଟ ହଉଛେ ଧୀରେ ଧୀରେ। ଏମାନଙ୍କର ଯେହେତୁ 6 ମାସ 7 ମାସ ଆଗରୁ ମିଲି ଯାଇଥିଲା, ହେଥିଲାଗି ବି ଏମାନେ ବନେଇ ଦେଇଛନ୍ ଘର୍ ମାନେ। ଏଇ ରୋଡଟା ଯେନ୍ ଦେଖୁଛନ୍, ଏଟା ହେଲା ଟାଙ୍କିପଡ଼ାକେ ଯିବାର୍ ଲାଗି ରାସ୍ତା। ସାମ୍ନାରେ ଆଇଡିସ୍ ବନ୍ଦ ଅଛେ। ଆଉ ଇ ସାମ୍ନାରେ ଏବେ ଯେନ୍ ଦେଖୁଛନ୍, ଏଇଟା ହେଲା ଆମର୍ ଜାଗା ମାନେ ଏବେ ମିଲିଛେ। ହଁ, ଆଉ ଗୁଟେ କଥା, ଏବେ ଆମେ ଯେନ୍ ଜାଗାରେ ରହୁଛୁଁ, ସେ ଜାଗା ନାଁ ହେଲା ଗାନ୍ଧୀନଗର। ଆଉ ଯେତେବେଲେ ଆମେ ଇନକେ ସିଫ୍ଟ ହେଇଯିମୁ, ଏବେ ନା ହେଲେ 2 ବର୍ଷ କି 3 ବର୍ଷ ପରେ ଯେତେବେଲେ ଆମେ ସିଫ୍ଟ ହେଇଯିମୁ ସମସ୍ତେ, ସେ ଟାଇମ୍ରେ ଇ ଜାଗା ନାଁ ବୋଧେ ହୁଏ ଗାନ୍ଧୀନଗର ହିଁ ରଖାଯିବା। ଯଦି ଗାନ୍ଧୀନଗର ନାଇଁ ରଖାଯାଉଛେ ବୋଇଲେ ଆମେ ମାନେ ପୁରାପୁରି ବହୁତ ହଇରାଣ ହେବାର୍ ଲାଗି ପଡ଼ବା। କାହିଁକି ନା ଆମର୍ ଏବେକା ଯେନ୍ ଆଧାର କାର୍ଡ଼ ଅଛେ, ଭୋଟର କାର୍ଡ଼ ଅଛେ, ଯେନ୍ ବି ନେସେସରୀ ଡକୁମେଣ୍ଟ ମାନେ ଅଛେ, ସେ ଡକୁମେଣ୍ଟ ମାନକେ ଫେର୍ ଆଡ୍ରେସ୍କେ ଅପଡେସନ୍ କରବାର୍ ଲାଗି ପଡ଼ବା। ଆଉ ଯଦି ଅପଡେସନ୍ କରାଯିବା ବୋଇଲେ ସଭେ ମାନେ ପ୍ରାୟତଃ 1406 ଲୋକର୍ ନାଁ ଏନ୍ତା ଅଛେ। ଆଉ ସେମାନେ ମାନେ ଯଦି ଅପଡେସନ୍ କରବାର୍ ଲାଗି ଯିବେ ବୋଇଲେ ଟାଇମ୍ ବି ନଷ୍ଟ, ସେଥିରେ ମହା ଟେନସନ୍ ଏ। ହେଥିଲାଗି ବୋଲିକରି ଆଶା କରୁଛେଁ ଆମର୍ ଜାଗା ନାଁ ଗାନ୍ଧୀନଗର ହିଁ ରହୁ। ଏ ଯେନ୍ ହ୍ୱାଇଟ୍ କଲର୍ ଘରଟା ଦେଖା ଯାଉଛେ, ଏଇଟା ବୋଧେ ଗାନ୍ଧୀନଗରର ଫାଷ୍ଟ ଘର, ଯେନ୍ଟା କି କମ୍ପ୍ଲିଟ୍ ହେଇଯାଇଛେ। ଇନକେ ଖାଲି ଇଲେକ୍ଟ୍ରିସିଟି ଆଉ ପାଏନ୍ ଆଇଲା ପରେ ଇନକେ ତାକର୍ ଯେ ବନେଇଛେ ସେମାନେ ମାନେ ରହବାର୍ ଲାଗି ଆସବେ। ବାକି ଇଟା ଗୁଟେ ସିଟ୍ ଘର୍ ଗୁଟେ କାହାର ଗୁଟେ ବନା ହଉଛେ। ଆଉ ଇଆଡ଼େ ଗଲା ପରେ ଇଟା ଇଟା ମାନେ ଗଦା ଗୁଦି ହେଇଛେ। ଇଟା ହେଲା ମାନେ ଲକ୍ଷ୍ମୀ ନଗରରୁ ସିଆଡ଼ୁ ଆଇଲା ପରେ ଇଟା ହେଲା 3 ନମ୍ବର ଲାଇନ୍। 3 ନମ୍ବର ଲାଇନ୍ ଦେଖି ପାରୁଥିବେ, ଏକ, ଦୁଇ, ତିନି, ଚାରି, ପାଞ୍ଚଟା ଘର୍ ଇ ସାଇଡ୍, ପାଞ୍ଚଟା ଘର୍ ଇ ସାଇଡ୍। ଲେଫ୍ଟରେ ପାଞ୍ଚ ସାଇଡ୍ ଆଉ ରାଇଟ୍ରେ ପାଞ୍ଚ ସାଇଡ୍ ଘର୍ ସବୁ ଜାଗାରେ ହେଇ ହିସାବରେ ଅଛେ। ଏବେ ଯେନ୍ ରାସ୍ତାଟା ଦେଖୁଛ, ଇଟା ଗାନ୍ଧୀନଗରରୁ ଡାଇରେକ୍ଟ ଟାଙ୍କିପଡ଼ାକେ ଯିବାର୍ ଲାଗି ଗୋଟେ ରାସ୍ତା। ଇଟା ହେଲା ଟାଙ୍କିପଡ଼ା ବନ୍ଧ। ଫ୍ୟୁଚର୍ ଇଟା ଗାନ୍ଧୀନଗର ଟାଙ୍କିପଡ଼ାର ବନ୍ଧ ବୋଧେ ହେଇଯିବା। JCBର ଖୋଦାନ ଚାଲିଛେ। ଆଉ ଇ ଟୋଟାଲ୍ ଏରିଆରେ ବୋଧେ ଯେତ୍କି ଘର୍ ହେଲାନ, ବୋଧେ ଯାହା ଲାଗୁଛେ ପାଞ୍ଚଟା କି ଛଅଟା ଖଣ୍ଡେ ଟ୍ରାନ୍ସଫର୍ମର ଲଗାବାର୍ ଲାଗି ପଡ଼ବା। ଏବେ ଆମେ ଯାଉଛୁଁ ଇ ଲାଇନ୍ରେ ଯେନ୍ ଅଛେ, ଇ ଲାଇନ୍ଟା ହେଲା ମୁକେଶ କାକାର ଲାଇନ୍। କକା କାଁ କରୁଛନ୍ ଟିକେ ଦେଖମା। କାଁ କକା, କାଣା ପାଏନ୍ ଚାଲିଛେ? ଏ, ଡ୍ୟୁଟି ବାଟେ ବାଟେ ତମେ କାମ ପଲେଇ ଆଇଛ। ଆମର୍ ଇ ନୂଆ ଗାନ୍ଧୀନଗରରେ ତିନିଟା ଅଙ୍ଗନବାଡ଼ି କେନ୍ଦ୍ର ଖୋଲା ହେଇଛେ। ତିନିଟା ଅଙ୍ଗନବାଡ଼ି କେନ୍ଦ୍ର ଆଉ ଗୁଟେ କଲ୍ୟାଣୀ ମଣ୍ଡପ। ଇଟା ଗୁଟେ ଅଙ୍ଗନବାଡ଼ି ଦେଖୁନ୍, ଇଟା ଫାର୍ଷ୍ଟ ଅଙ୍ଗନବାଡ଼ି କେନ୍ଦ୍ର। ଆଉ ଦୁଇଟା ଅଙ୍ଗନବାଡ଼ି କେନ୍ଦ୍ର ଆଗକେ ଅଛେ, ମାନେ IDC side ଅଛେ। ମୁଇଁ ସିଆଡ଼କେ ଯେତେବେଲେ ଯିମି, ସିଆଡ଼େ ବି ଦେଖେଇଦେମି। 11ଟା 28, 11:30। ଇ ଯେତେ ବି ଇଟା ବନା ହେଇଛେ ଇ ଜାଗାରେ, ମେନ୍ କରି ଆମର୍ ଇନୁ ଗାନ୍ଧୀନଗର ଲାଗି ବୋଲିକରି ଇନୁ ଟ୍ରିପଲ୍ ଲେୟାର୍ ହିସାବରେ ହେଇକରି ଅଛେ। ଫାର୍ଷ୍ଟ IDC ସାଇଡ଼୍ରେ ଯେନ୍ ଆଡ଼େ ଅଛେ, ହେଟା ଗୁଟେ ଲାଇନ୍, ତାପରେ ମଝିରେ ଗୁଟେ, ଆଉ ଯେନ୍ଟା ପାହାଡ଼ ଆଡ଼େ ଅଛେ, ତିନିଟା ଅଛେ ଲାଇନ୍। ଆଉ ତିନିଟା ଲାଇନ୍ ଭିତରେ ଦୁଇଟା ରୋଡ଼ ଯାଇଛେ, ମଝି ମଝିରେ ଦୁଇଟା ରୋଡ଼ ଯାଇଛେ, ଯେନ୍ ରୋଡ଼ଟା ଡାଇରେକ୍ଟ ଗୁଟେ IDCରେ ବାହାରବା, ମାନେ ଗାନ୍ଧୀନଗର ITI ହଷ୍ଟେଲର ସାଇଡ଼୍ରୁ ଗୁଟେ ରାସ୍ତାଟେ ଅଛେ, ହେନୁ ଗଲେ ଡାଇରେକ୍ଟ IDCନୁ ବାହାରବା। ଆଉ ଗୁଟେ ରୋଡ଼ ଯେନ୍ଟା ଲକ୍ଷ୍ମୀନଗର ପାଖେ ଅଛେ, ସେ ଲକ୍ଷ୍ମୀନଗର ବାଟୁ ଗଲେ ଡାଇରେକ୍ଟ ଟାଙ୍କିପଡ଼ା ନିକେ କନେକ୍ଟ ହେବା ବନ୍ଧ ଆଡ଼ୁ। ଏନ୍ତା ହେଇକିରି ଦୁଇଟା ରାସ୍ତା ଅଛେ। ଇଟା ଯେନ୍ ରୋଡ଼ଟା ଦେଖୁଛୁନ୍, ଇ ରୋଡ଼ଟା ମାନେ ବୋଥ୍ ମାନେ IDC ଆଡ଼ୁ ବି ପହଞ୍ଚି ପାରବ, ଆଉ ଟାଙ୍କିପଡ଼ା ଲାଗି ବି ରାସ୍ତା ଅଛେ। ଇଟା ରୋଲର ମେସିନ୍ ଚାଲିଛେ, କାହିଁନା ନାଲି ବନା ଚାଲିଛେ ଏବେ ବି। ନାଲି ବନେଇ ସାରିଲା ପରେ ଏଇ ଜାଗା ମାନେ ବି ପ୍ଲଟିଂ କରାହବା, କାହିଁନା ଏଇଟା ପ୍ରି ପ୍ଲାନ୍ ହେଇକି ଜିନିଷ ଗୁଡ଼ାକ ହେଇଛେ। ନାଲି ବ୍ୟବସ୍ଥା, ଭିତରେ ପାଇପଲାଇନ୍ ବ୍ୟବସ୍ଥା, ଆଉ ତମର ଇଲେକ୍ଟ୍ରିସିଟି ଲାଗି ବୋଲିକିରି ଖମ୍ବା, ରୋଡ଼, ପ୍ଲଟିଂ, ଆଉ ଫେଜ୍ ବାଇ ଫେଜ୍ ସିଷ୍ଟମ୍ ଗୁଡ଼ାକ କରାହଉଛେ। ତାପରେ ମଝି ମଝିରେ ଫାଷ୍ଟ ଯେନ୍ତା ବନା ହେଲା ଅଙ୍ଗନବାଡ଼ି କେନ୍ଦ୍ର, ତାପରେ ତମର ସବଷ୍ଟେସନ୍ ଲାଗି ବୋଲିକିରି ସବୁଆଡ଼ୁ କରି ସାରିଲା ପରେ ତାପରେ ଲୋକମାନଙ୍କୁ ପ୍ଲଟ୍ ଗୁଡ଼ାକ ଦିଆଗଲା। ପ୍ଲଟ୍ ଗୁଡ଼ାକ ଦେଇ ସାରିଲା ପରେ ତାପରେ ଲୋକମାନେ ନିଜେ ନିଜେ ନିଜର ନିଜର ଘର ବନାଲେ। ଆଉ ଯଦି ହେନ୍ତା ଖାଲି ଦେଇ ଦେଇଥିଲେ ବେଲେ ଏଇଟା ଅସୁବିଧା ହେଇଥାନ୍ତା। ଯେହେତୁ ରୋଡ଼ ସବୁଆଡ଼ୁ ସବୁ ପ୍ରକାର ସୁବିଧା କରି ସାରିଲା ପରେ ଯାଇକରି ଏଇଟା ଦିଆହଉଛି, ତାହେଲେ ଏଇଟା ଗୋଟେ ଫ୍ଲୋରେ ଚାଲୁଛେ। ବର୍ତ୍ତମାନ ମୁଁ ଫେର୍‌ଥରେ ଆମର ଘର ପାଖ ପାଖ ପଲେଇ ଆଇଲିନ। ଆଉ ଏବେ ଫେର୍‌ଥରେ ମୁଇଁ ପଲାମି ଘରକେ। ଘରକେ ଯାଇ ସାରିଲା ପରେ ଫେର୍‌ଥରେ ସନ୍ଧ୍ୟାରେ ଫେର୍‌ଥରେ ଯେତେବେଳେ ଆସ୍ମି, ସେତେବେଳେ ଆଉ ଯେନ୍ ଯେନ୍ ଜାଗା ମୁଇଁ କଭର୍ ନାଇଁ କରି, ହେ ଜାଗା ଗୁଡ଼ାକ କଭର୍ କରିଦେମି ଭିଡ଼ିଓରେ। କାହିଁକିନା ଏବେ ଇ ଭିଡ଼ିଓ ଗୁଡ଼ାକ ବହୁତ ଅନମୋଲ ଆଏ। ଅନମୋଲ ଏଥିଲାଗି ଆଏ ଯେ କାହିଁକିନା ସମୟଟା କେତେବେଳେ ବି କାହାକେ ଅପେକ୍ଷା ନାଇଁ କରେ। ଯେନ୍ଟା ବିତି ଯାଏସି, ସେଟା ବିତି ଯାଏସି। ହେଥିଲାଗି ବୋଲିକରି ଆମେ, ମୋର୍ ସଦାବେଲେ ଗୁଟେ ମାନେ ଇଚ୍ଛା ଥିସି ଯେ କେନ୍ସି ଜିନିଷ ବି ହଉ, କ୍ୟାପଚର୍ କରିକି ଯଦି ଆମେ ରଖିଥିମା, ବୋଲେ ଫ୍ୟୁଚର୍‌କେ ଯଦି ଦେଖାମା, ହେଲେ ଆମକୁ ମାନେ ମନେ ପଡ଼ବା ଏଇ ଜିନିଷ। ଇଟା ହେଲା ସୁଶାନ୍ତ ଘର ବନା ହଉଛେ ଇଟା। ଆଉ ଇତାର ସାମ୍ନାରେ ଆମର୍ ଘର ଅଛେ, ଯେନ୍ଟା କି ମୁଇଁ ଆଗକେ ଭିଡ଼ିଓରେ ଦେଖେଇଦେମି। ଧୀରେ ଧୀରେ ସନ୍ଧ୍ୟା ହେଇ ହେଇ ଆସ୍ଲାନ। ଲୋକମାନେ ଆଉ ଟିକେ ପରେ କାମ ବନ୍ଦ ହେଇ ହେଇ ଯିବା। ଇଟା ତ ଜୀବନ ହେ ହୋ, ଯେନ୍ଟା ଆରମ୍ଭ ହେସି ଏଟା ଶେଷ ବି ହେସି। ସମୟର ଅଭାବ ଆଉ ଭିଡ଼ିଓର ଲେନ୍ଥ ବଢ଼ବାର୍ ଲାଗି ବୋଲିକରି ମୁଇଁ ଭିଡ଼ିଓଟା ଏତ୍କିରେ ସମାପ୍ତ କରୁଛେଁ। ନେକ୍ସଟ ଭିଡ଼ିଓରେ ଫେର୍‌ଥରେ ଭେଟ୍ ହେମା। ରହିଲି, ନମସ୍କାର, ଜୟ ମା ସମଲେଇ, ବାଏ ବାଏ, ଜୟ ହିନ୍ଦ, ଜୟ ହୀରାକୁଦ।